ଉତ୍କଳ ଗ୍ରାମ୍ୟ ବ୍ୟାଙ୍କ ତ ଆପଣମାନଙ୍କର ଯେତେ ବି ଗାଁ ଗହଲି ଲୋକମାନେ ଅଛନ୍, ସବକର୍ ଘରେ ଗୁଟେ ଗୁଟେ ଉତ୍କଳ ଗ୍ରାମୀଣ ବ୍ୟାଙ୍କ ନିହାତି ଥିବା ଆଜ୍ଞା। ଆର୍ ସେ ବ୍ୟାଙ୍କ ମାନେ ରଖିଛନ୍ ଆପଣମାନେ, ଫୋନ୍ ପେ ଖୋଲି ହଉଛେ ନି, କିଛି ଖୋଲି ହଉଛେ ନି, କି ଆପଣଙ୍କର ମୋବାଇଲ୍ ମାନକେ ବାଲାନ୍ସ ବି ଚେକ୍ କରି ପାରୁଛନ୍ ନି ଆପଣମାନେ। ସେ ବ୍ୟାଙ୍କକେ ଗଲେ ଯେ ଆପଣମାନେ ପଇସା ପତର୍ କେତେ ପଡ଼ିଛେ କି ନି ପଡ଼ବା ଯେ, ସେ ବ୍ୟାଙ୍କକେ ଗଲେ ଯେ ଆପଣମାନେ ପଇସାଟା ଚେକ୍ କରି ପାରୁଛନ୍ ଆଜ୍ଞା। ଆସୁନ୍, ଆପଣମାନକେ ଆଜି ମୋବାଇଲରେ କେନ୍ତା କରି, ଆପଣଙ୍କର ହ୍ୱାଟ୍ସଆପ୍‌ରେ କେନ୍ତା କରି ଆପଣଙ୍କର ଉତ୍କଳ ଗ୍ରାମୀଣ ବ୍ୟାଙ୍କର ପଇସା ଚେକ୍ କରବେ ଯେ, ସେଟା ମୁଇଁ ଆପଣମାନକେ ଏ ଭିଡ଼ିଓରେ ବତାମି ଆଜ୍ଞା। 2 ମିନିଟ୍‌ର ଭିଡ଼ିଓ ଏ, ଭଲସେ ଦେଖୁନ୍। ଭଲସେ ଦେଖଲେ ଆପଣମାନେ, ସ୍କିପ୍ ନି କରୁନ୍, ନି ହେଲେ ବୁଝି ନି ପାରନ୍ ଆଜ୍ଞା। ଦେଖୁନ୍, ମୁଇଁ ଆପଣମାନକେ ଦେଖେଇ ଦଉଛେଁ ସ୍କ୍ରିନ୍ ନେ, ଇ ନମ୍ବରଟା ଦେଇ ହ୍ୱାଟ୍ସଆପ୍ କରବେ ଆଜ୍ଞା, ଆପଣଙ୍କର ବାଲାନ୍ସ ଚେକ୍ ହେବା। ଦେଖୁନ୍ ଆଜ୍ଞା, ଏନ୍ତା ହିସାବେ ଆପଣଙ୍କର ପେଜ୍ ଗୁଟେ ଓପନ୍ ହେଇଯିବା। ପହିଲା କାଁ କରବେ ଆପଣମାନେ, ହାଇ ଲେଖବେ। ହାଇ ଲେଖିଦେଲା ପରେ ଇଂଲିଶ, ଇନେ ଇଂଲିଶ ସିଲେକ୍ଟ କରିଦେବେ। ଇଂଲିଶ ସିଲେକ୍ଟ କରି ସାରିଲା ପରେ ଆପଣଙ୍କର ମୋବାଇଲ୍ ନମ୍ବରରେ ଯେନ୍ଟା ବ୍ୟାଙ୍କଟା ଲିଙ୍କ୍ ହେଇଛେ, ସେ ମୋବାଇଲ୍ ନମ୍ବରରେ ଗୁଟେ OTP ଯିବା। OTPଟା ଏନେ ଦେଇଦେବେ ଆଜ୍ଞା। ଯେନ୍ତା OTPଟା ଦେଇଦେବେ, ତାପରେ ଏନେ ଫେର୍ ଭିଉ ବୋଲି ଅପସନ୍ ଗୁଟେ ଆସ୍ବା। ଆପଣ କାଣା କରବେ, ଭିଉରେ କ୍ଲିକ୍ କରିକିନା ଆର୍ ଗୁଟେ ପେଜ୍ ନି ଆସ୍ବା କେ, ସେ ଅପସନ୍‌ରେ କ୍ଲିକ୍ କରିକିନା ଆକାଉଣ୍ଟ ସର୍ଭିସ୍ ନେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା ଆକାଉଣ୍ଟ ସର୍ଭିସ୍ ନେ କ୍ଲିକ୍ କରିଦେବେ, ଆପଣଙ୍କର ଆକାଉଣ୍ଟର ଲାଷ୍ଟଟା ଚାରିଟା ନମ୍ବର ଇନେ ଦେଇଦେବେ। ଚାରିଟା ନମ୍ବର ଯେନ୍ତା ଦେଇଦେବେ ଆପଣମାନେ, ଚାରିଟା ନମ୍ବର ଦେଇ ସାରିଲା ପରେ ଫେର୍ ଭିଉ ଇନେ ମାଙ୍ଗବା। ଆପଣମାନେ ମିନି ଷ୍ଟେଟମେଣ୍ଟ କି ବାଲାନ୍ସ ଇନକ୍ୱାରି କରବେ, ଇନେ ଦେଇଦେବେ ଆଜ୍ଞା। ସବୁ ଆପଣଙ୍କର ଡିଟେଲ୍ସ, କେତେ ଟଙ୍କା ଆପଣଙ୍କର ଖାତାରେ ଅଛେ, କେତେ ଟଙ୍କା ପଠେଇଛନ୍, ସବୁ ଗୁଟେ ଗୁଟେ କରି ବାହାରି ଯିବା ଆଜ୍ଞା, ବୁଝିଲେ କି ନି? ତ ଭିଡ଼ିଓଟା ଏତେ ଥିଲା। ଆପଣମାନକେ ଭିଡ଼ିଓଟା ଭଲ୍ ଲାଗିଥିଲା ବେଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଧନ୍ୟବାଦ।